ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର। ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍ ବତାବେ? ଆମେ ସମସ୍ତେ ଇନୁ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ। ତ ଏଇଟା ମୁଇଁ ରେଡ଼ି ହେଇଛେଁ ଦେଖୁନ୍, ଆଉ ଆଜି ଫେର୍ ଯାଉଛେଁ ମୋର୍ ଝିଆରୀର ଭାତ, ସରି, ଗୋଦଭରାଇ ଅଛେ, ଯେନ୍ଟା ପିଠା ଖୁଆ। ତ ସେନ୍‌କେ ବାହାରିଲୁନ, ଯେନ୍ଟା ମୋର୍ ଦିଅରର୍ ଝିର। ତ ଗାଁରୁ ସମସ୍ତେ ଆସୁଛନ୍, ତ ଫୋନ୍ କଲେ ଫିର୍ ମୁଇଁ ବାହାରିକିରି ଇନୁ ଯିମି। ଆଉ ଘରେ ଆମର୍ କେହି ନାଇଁ ଯିବାର୍, ତାର୍ ବାପା ବି ନାଇଁ ଯିବାର୍ କି ବାବୁ ବି ତାର୍ ଏକ୍ଜାମ୍ ଅଛେ, ନାଇଁ ଯାଏ। ତ ମୁଇଁ ଏକ୍ଲା ଯିମି। ଆଉ ତାର୍ ବାପା ବି ଇହାଦେ ଛୁଟି କରିଥିଲେ, ତ ପେଣ୍ଡିଂ ଅଛେ କାମ୍, ତ ସେଥିର୍ ବୋଲି ନାଇଁ ଯାଏ ବେଲେ। ତ ଏଇଟା ମୁଇଁ ଏକ୍ଲା ଯିମି। କାଁ କର୍ମା? ତ ଭିଡ଼ିଓ ସେନିଟା ହେବା ଆଜିକା। ଦେଖମା, ଯେତ୍କି ବି ହେଇପାରୁଛେ ମୁଇଁ ଭିଡ଼ିଓ ବନାମି ଆଉ ଆପଣମାନଙ୍କନୁ ସେୟାର କରମି। ତ ଆପଣମାନେ ବି ଆଶୀର୍ବାଦ କରବେ ମୋର୍ ଝିଆରୀକେ, ତାର୍ ସବୁ ଭଲ୍ ହଉ। ତ ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଲାଇକ୍‌ଟେ କରିଦେବେ, କେହି ବି ନୂଆ ଅଛନ୍ ବେଲେ ଭିଡ଼ିଓରେ ସବସ୍କ୍ରାଇବ୍ କରିଦେବେ। ତ ଭିଡ଼ିଓକେ କଣ୍ଟିନ୍ୟୁ କର୍ମା ଆଗ୍‌କେ, ଆପଣମାନେ ଦେଖୁନ୍। ହାତେ ଧରଲେ କି ଫୋନ୍‌ଟା ହଲୁଥିସି ଖାଲି, କାଁ କର୍ମା। ତ ଚାଲୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଫୋନ୍ କଲେ ମୁଇଁ ବାହାରିମି ଇଟା ଆହୁରି। ରନ୍ଧାବଢ଼ା ବି ସବୁ ସାରିଦେଲିନ, ସବୁ ସରଲାନ, ଖାଲି ଭାତ ଟିକେ ମୋର୍ ମା ବନାବା। ଆରେ ମା। ତ ଏଇଟା ସକାଲୁ ନିକେ ମୋ ଦା ଏଇଟା ବଜାର ଯାଇଥିଲା, ତ ବଜାରନୁ ସବୁ ପନିପରିବା, ଆଲୁ, 35, ଦହି ଟିକେ, ପ୍ରଗତି ଗେଞ୍ଜି। ଦହି ବାଇଗଣ କରବାର୍ ଲାଗି କରବୁ ବୋଇଲା। ତ ଏଇଟା ଟମାଟା ବି ଇହାଦେ ବହୁତ ରେଟ୍ ହେଇଥିଲା, 50 କି 60 ଟଙ୍କା କେଜି। ତ ଫେର୍ ରେଟ୍ ବଢ଼ି ବସଲାନ। ତ ଏଇଟା ମୁଇଁ ଗାଧି ବୁଡ଼ିକିରି ସବୁ ଇଏ କରିଥିଲିନ, ଆଉ ରନ୍ଧାବଢ଼ା ବି ଷ୍ଟାର୍ଟ କରିଦେଇଥିଲିନ। ଯେନ୍ ଯେନ୍ଟା ଥିଲା ନିକେ ସବୁ ରାନ୍ଧି କାଟି ବାଛିକିରି ମୁଇଁ ରେଡ଼ି କରିଥିଲିନ। ଆଉ ବାକି ଯାହା ଇହାଦେ ମାର୍କେଟ ଅନା ହେଇଛେ ନିକେ ସବୁ ଫ୍ରିଜ୍‌ଥି ମୁଇଁ ଭରିଦେମି। ଆଉ ମୋର୍ ମା ମନା କରୁଥିଲା, ଯେତ୍କି ହଉଛେ ରାନ୍ଧ, ବାକି ଭାତ୍ ଆଉ ଶାଗ୍‌ଟା ମୁଇଁ କର୍ମି ବୋଲୁଥିଲା। ତ ନେଇକେ ଭାତ୍‌ଟା ସୁସ୍ତା ଗରମ୍ ଗରମ୍ କରବ ଆଉ ଖାଇବ ନ ପଛେ ବେଲି, ଆଉ ସବୁ ରାନ୍ଧି ଦେଇଥିସି ବେଲି ମୁଇଁ ସବୁ ରାନ୍ଧି ବାଢ଼ି ଦେଲି। ଆଉ ବାଟ୍କେ ଶାଗ୍ ବିକା ଆସିଥିଲା, ତ ଗଧ ଶାଗ୍ ଆନିଥିଲା ବେଲେ ଗଧ ଶାଗ୍ ମୋ ଦା ରଖ୍ ବେଲା, ତ ଗଧ ଶାଗ୍ ରଖିଥିଲି। ତ ଦେଖୁନ୍, କେତେ ପନିପରିବା ସବୁ ଟିକେ ମୁଇଁ ବାଛି ବୁଛା କରି ନେଇକା ଫ୍ରିଜ୍‌ରେ ରଖିଦେଲି। ଆଉ ରନ୍ଧାବଢ଼ା ବି ର ଭିଡ଼ିଓ ବି କିଛି ନାଇଁ ବନେଇ। ତ ଏଇଟା ଦାଏଲ୍ ବନେଇଛେଁ, ଆଲୁ ପୁଟଲ୍ କରିଦେଇଛେଁ, ଆଉ ଦୁହି ବେଲି ଲାଗି କରିଦେଇଛେଁ ଆଜକା। ରାତି କେତେଲେ ଆଏବ ନିକା ଅଥା ଲାଗୁଥିସି। ଭେଣ୍ଡି ଟମାଟର କରିଦେଲି, ଆଉ ଆମର୍ ଗଧ ଶାଗ୍ ବି ରାନ୍ଧିଦେଲି। ତ ରନ୍ଧାବଢ଼ା ସବୁ ସାରି ଦେଇଛେଁ, ଖାଲି ଭାତ୍ ପାଏନ୍‌ଟା ବସେଇ ଦେଇଛେଁ। ସୁସ୍ତା ତାମାନେ ମୋର୍ ମା ରାନ୍ଧବାନ। ଆଉ 10:30 ହେଇଥିଲାନ, ତ କିଛି ଆଉ ନାଇଁ କରିନ। ଆଉ ସିଧା ଦେଖୁନ୍, ସେନିର୍ ଭିଡ଼ିଓ ମୁଇଁ ଆପଣମାନଙ୍କନୁ ସେୟାର କରିଛେଁ। ସେନ୍‌କେ ପହଞ୍ଚି ଗଲୁ ପରେ ଥାଲି, ଦୀପ ସବୁ ସଜା ହେଇଛେ। ଯାହା ଯାହା ନେଇଥିସନ୍, ଚୁଡ଼ି, ସିନ୍ଦୁର, ଅଏଲତା ସବୁ। ତ ପହେଲା ମା ମାନେ ଖୁଆସନ୍, ତ ଚୁଡ଼ି ସିନ୍ଦୁରଟା ଲଗେଇ ଦେଇକି ତାହାକେ ହଁ, ତୁମେ ସବୁ ପହେଲା କର, ଅଏଲତା ବି କର। ଟିକେ ଟିକେ ଗୁଟେ ଗୁଟେ ତାର୍ ମା। ତ ତାରପରେ ସମସ୍ତେ ଆମେ ଖୁଆଲୁ। ତ ଦେଖୁନ୍ ଇନୁ ଭିଡ଼ିଓକେ, ଆଉ ବହୁତ ବଢ଼ିଆ ଆମର୍ ଜୁଏଁ ପିଲାଟା ବି ମାନେ ବହୁତ ହସି ମଜାକ୍ କଥା ବି ତାଙ୍କର ବହୁତ ଭଲ୍। ଆପଣମାନେ ବି ଦେଖୁନ୍, ଆମର୍ ଇନକେ ଆଶୀର୍ବାଦ କରୁନ୍। ତାର୍ ଶୁଭେଚ୍ଛା ହେଇଯାଉ। ଆଉ ତାର୍ ମା ଫାଷ୍ଟ ଦଉଛେ। ଆଉ ଯେତ୍କି ବି କପଡ଼ାଟା ପିନ୍ଧିଥିସନ୍, ଚୁଡ଼ି ଫୁଡ଼ି କରି ସବୁ ଫିର୍ ଧରାସନ୍, ଶ୍ରୀଫଲଟେ ଦେଇକିରି। ତ ଇନୁ ଆମର୍ ପରିବାର ସମସ୍ତେ ଛାଡ଼ିଛନ୍, ତାକର୍ ପରିବାର ଲୋକ୍ ବି ଯାହା ହେଇଛନ୍, କୁନୁଆ ବରକନ୍ ଡାକିଥିଲେ ଯେତ୍କି, ସମସ୍ତେ ଠିଆ ହେଇକି ଦେଖୁଛନ୍। ଆଉ ଏଇଟା ସବୁ ବଢ଼ିଆ ଲାଗ୍ସି। ହଲ୍‌ରେ କରମୁ ବୋଲିଥିଲେ ବେଲେ ହଲ୍‌ଟା ଫୁଲ୍ ହେଇଯିବା ବୋଲିକିରି ଆମେ ଏଇଟା ନହେଲେ ବହୁତ ବଢ଼ିଆ ସଜେଇ ଦେଇଛନ୍, ବେବି ସାୱାର ଲେଖିକିରି ନେଇକେ। ତ ସେଟା ବେଲୁନ୍ ସଜେଇ ଦେଇଛନ୍ ସବୁଆଡ଼େ। ତ ଏଇଟା ତାର୍ ଖୁଡ଼ି ଖୁଆଲା। ତାପରେ ଏଇଟା ମୋର୍ ଜେଠେନ୍ ଖୋଉଛନ୍ ସବୁ। ଆମର୍ ଘରର୍ ଯେତ୍କି ବି ଭୁଆସନ୍ ଅଛନ୍, ସବକର୍ନୁ ବଡ଼୍ ଆନି, ତ ସେ ଖୁଆଲେ। ତ ଏଇଟା ଗୁଟେ ବି ଜେଠେନ୍ ଆନ୍, ମୋର୍ ଜେଠେନ୍ ଆନ୍, ଆଉ ମୋର୍ ଭାଇମାନଙ୍କର୍ ଭିତରର୍ ବଡ଼୍ ଆନ୍। ତ ତାପରେ ଇଟା ତାକର୍ ଆଇ ଶାଶ୍ କି ବଡ଼ମା ଶାଶ୍ କି ଗୁଟେ ଆମର୍ ରିଙ୍କି। ତାପରେ ଇଟା ଆମର୍ ରିଙ୍କିର ଶାଶ୍। ଓଇ। ତ ଇନୁ ମୁଇଁ ଭଞ୍ଜାକେ ଦେଇଥିଲି ଫୋନ୍ ନିକେ କରବାର୍ ଲାଗି ଭିଡ଼ିଓ ଟିକେ, ବେଲେ ନିକେ ସେ ବହୁତ୍ ହଲଉଥିଲେ, ତ ହେଥିର୍ ଲାଗି ଟିକେ ହଲୁଥିଲା ଭିଡ଼ିଓଟା। ତ କାଁ କର୍ମା, ଛୁଆମାନେ ଆନ୍ ନାଇଁ ଜାନନ୍, ସବୁ ଜିନିଷ୍ ଥୁଡ଼େ ନ ହେବାକେ ସବକର୍ ଦ୍ୱାରା। ତ ତାପରେ ଇଟା ମୁଇଁ ଖୁଆଲି, ମିଠା ଟିକେ ଖୁଆଲି, ଆରୁ ସିନ୍ଦୁର୍ ଟିକେ ମଖେଇକିରି ମିଠା ଟିକେ ଖୁଆଲି। ଆଉ ଯେନ୍ଟା ବି ତାର୍ ଲାଗି ନେଇଥିଲି ନିକେ, ତାକେ ଫେର୍ ଧରାଲି ଇଟା। ତାପରେ ତାର୍ ପିଉସୀ ମାନେ ତାପରେ ଇଟା ଖୁଆଲେ। ସମସ୍ତେ ଏନ୍ତା କରିକି ଯାହା ବି ଯାଇଥିଲୁ ନିକେ ଖୁଆଲୁ, ଆମର୍ ଆଡ଼ୁ ବି ଯାହା ଯାଇଥିଲେ, ତାକର୍ ଆଡ଼ୁ ବି ଯେତ୍କି ବି ଥିଲେ ଖୁଆଲେ ଆମର୍ ରିଙ୍କିକେ। ତ ଭିଡ଼ିଓଟା ଇନୁ ବହୁତ ବଢ଼ିଆ ଲାଗଲା, ଆଉ ସମସ୍ତଙ୍କର୍ ସାଙ୍ଗେ ନୂଆ ନୂଆ ଲୋକର୍ ସାଙ୍ଗେ ଭେଟ୍ ଘାଟ୍ ପଡ଼ିକି ବି ବହୁତ ଭଲ୍ ଲାଗଲା। ତ ତାପରେ ଲାଷ୍ଟକେ ରିଙ୍କିର ବାପା ଆଉ ଶଶୁର କରି ଇଟା ଖୋଉଛନ୍। ବନିଆ ଖାରବୁ ରିଙ୍କି, ତୋର୍ ବାପାଟେ। ବନେ ମୁଠେ ଫେର୍ ଆନୁଛନ୍ ଯେ। ଆଉ ଇ ଟାଇମଟା ମା ବାପା ଲାଗି ବହୁତ ଖୁସିର ଦିନଟିଏ, ସବୁ ସବକର୍ ଲାଗି। ତ ବହୁତ ଖୁସିର ଦିନଟିଏ। ତ ଇଟା ସବେ ସବକରଟା ସରଲା ପରେ ନିକେ ତାପରେ ସେମାନେ ଖାନା ପିନାର ଆରେଞ୍ଜ କରିଥିଲେ। ତାପରେ ଲାଷ୍ଟକେ ଫଟୋ ଟିକେ ଟିକେ ହେଲେ ସମସ୍ତେ। ତ ଇଟା ସବୁ ତାକର୍ ଆଡ଼ର୍ ଶାଶ୍ ମାନେ ସମଧି ସମଧେନ୍ କରି ଇଟା ସବୁ ହେଲେ ଫଟୋ। ଆଉ ତାପରେ ଇଟା ପିଉସୀ ମାନେ ଉଠାଲେ। ତାପରେ ଖାନା ପିନା ଆରମ୍ଭ ହେଇଥିଲା ନ, ଦେଖୁନ୍। ଆଉ ବହୁତ ସାମାନ କରିଥିଲେ, ମୁଇଁ ତ ଯେତ୍କି ଖାଇବାର୍ କଥା ସେଟା ମାନେ ଧରଲି। ଆର୍ ଛତି କରିଥିଲେ, ନନଭେଜ୍ ବି କରିଥିଲେ, ତ ନିକେ ମୁଇଁ ତ ସେଟା ମାନେ ଖାଏନି, ସେଥିର୍ ବୋଲି ମୁଇଁ ଆଉ କିଛି ନାଇଁ ଧରି। ଆଉ ତାପରେ ଇଟା ସମସ୍ତେ ଖାନା ପିନା କରିସାରିଥିଲୁ। ତ ଇଟା ଦେଖୁନ୍, ତାକର୍ ଘର୍ ବନେ ଏରିଆ ଟିକେ ଅଛି ନି? ମୁଇଁ ଇନ୍ ବାହାରେ ଥିଲୁ, ବାହାରେ ଟିକେ ସବୁ ଦେଖି ଏଟା ତାକର୍ ବାଡ଼ି ଆଡ଼େ ଟିକେ ବୋଲ। ସବୁ ଏଇଟା ଖାଇ ପିଇକିରି ବସିଛନ୍ ଇନୁ। ବନେ ବାଡ଼ି ଆଡ଼େ ଟିକେ ଅଛି। ରାସ୍ତା ଅଛି। ତାପରେ ଇନୁ ସମସ୍ତେ ବସିକିରି ବିହାର ଭିଡ଼ିଓ ଦେଖୁଥିଲେ, ପୁରା ଏକଦମ୍ ସମସ୍ତେ ପୁରା ଦେଖୁଛନ୍ ବସିକିରି ପୁରା ସିନେମା ଦେଖଲା ବାଗିର୍। ତ ସେଥିର୍ ବି ଭିଡ଼ିଓ ଟିକେ ମୁଇଁ ବନେଇ ଦେସି ବେଲି, ଇଟା ଗୁଟେ ଗୁଟେ ମେମୋରି ଏ, ଥିବାର୍ କଥା। ତ ଦେଖୁନ୍ ଇନୁ, ଆଉ ଭିଡ଼ିଓଟା କେନ୍ତା ଲାଗଲା ବତାବେ। ଯଦି ଭଲ୍ ଲାଗଲା ଲାଇକ୍ କରିଦେବେ, କିଏ ବି ନୂଆ ଅଛନ୍ ବେଲେ ଭିଡ଼ିଓରେ ସବସ୍କ୍ରାଇବ୍ କରିଦେବେ। ମୋର୍ ଭିଡ଼ିଓକେ ରଖୁଛେଁ, ରହେଲି।